ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଇଜି ପ୍ରୋସେସରେ ବିରି ଦାଇଲର ରେସିପି। ଆଶା କରୁଛେଁ ଇ ଦାଇଲ ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆପଣମାନେ ବି ଭିଡିଓକେ ଏଣ୍ଡ ତକ୍ ଦେଖୁନ୍ ଆଉ ଇ ପ୍ରୋସେସରେ ବିରି ଦାଇଲର ରେସିପି ଆପଣମାନେ ଟ୍ରାଏ କରୁନ୍। ଆଜିର ଏ ବିରି ଦାଇଲର ରେସିପି ଟିକେ ବି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ବହୁତ ହି ଇଜି ପ୍ରୋସେସରେ ସୁଆଦିଆ ଗରମ ଗରମ ଆମେ ବିରି ଦାଇଲର ରେସିପି ଆରମ୍ଭ କର୍ମା। ଇନେ ମୁଇଁ 1 କପ୍ ବଡ଼ କପ୍ରେ ଭର୍ତ୍ତି କରିକି ବିରି ଡାଲି ନେଇଯାଇଛେଁ। ଆଉ ବିରି ଡାଲିକେ ଆପଣମାନେ ଫାର୍ଷ୍ଟ ଭଲ୍ କରି ଭାଜି ଦେବେ ଟିକେ। ଭାଜି ଦେଇ ସାରିଲା ପରେ ଥଣ୍ଡା କରିକି ତାକେ ବ୍ଲେଣ୍ଡର ଜାର୍ରେ ଭର୍ତ୍ତି କରିକି ଗ୍ରାଇଣ୍ଡ କରିକି କ୍ଲିନ୍ କରିଦେବେ। ତ ଇନେ ମୁଇଁ ପୁରା ବିରି ଡାଲିକେ ବହୁତ ଭଲ୍ ଭାବରେ ଭାଜି ଦେଇଥିଲି। ଭାଜି ହେଇ ସାରିଲା ପରେ ଥଣ୍ଡା କରିଦେଇଥିଲି। ଥଣ୍ଡା ହେଇଗଲା ପରେ ବ୍ଲେଣ୍ଡର ଜାର୍ରେ ଭର୍ତ୍ତି କରିକି ତାକେ ମୁଇଁ ଏନ୍ତା ଗ୍ରାଇଣ୍ଡ କରିକି କ୍ଲିନ୍ କରିକି ଇନେ ନେଇକି ଆସିଛେଁ। ଆଉ ଆପଣମାନକେ ଇନେ ମୁଇଁ ଦେଖଉଛେଁ, ଦେଖିପାରୁଥିବେ। ଏନ୍ତା ଆପଣମାନେ ବି ଭାଜିକି କ୍ଲିନ୍ କରିକି ଆପଣମାନେ ୟୁଜ୍ କରବେ। ତ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ବିରି ଡାଲି ସବୁ ଗୁଟେ ବାଉଲରେ ମୁଇଁ ଟ୍ରାନ୍ସଫର୍ କରି ଦେଇଥିଲି ଆଉ ବହୁତ ଭଲ୍ ଭାବରେ ଧୁଇକି ମୁଇଁ ନେଇକି ଆସିଛେଁ। ଆପଣମାନେ ବି ପୁରା ବିରି ଡାଲିକେ ବହୁତ ଭଲ୍ ଭାବରେ ଧୁଇ ଦେବେ ଦୁଇରୁ ତିନି ଥର। ଧୁଇ ସାରିଲା ପରେ ଆମେ ଇନେ ଦେଖିପାରୁଥିବେ, 1 ଗ୍ଲାସ୍ ପାଖାପାଖି ମୁଇଁ ପାଏନ୍ ଆଡ଼୍ କରି ଦଉଛେଁ। ଆଉ ମନେ ରଖିବେ, ବିରି ଡାଲିକେ ଟିକେ ସିଝବାର୍ ଲାଗି ଟିକେ ଲେଟ୍ ହେସି, ତ ଇନେ ମୁଇଁ ଆପଣମାନକେ ଇ ପ୍ରୋସେସରେ ରେଡି କରିକି ଦେଖାଉଛେଁ। ଆଉ ବିରି ଡାଲିକେ ଆମେ ଇନେ ଭିଜେଇ ଦେମା 30 ମିନିଟ୍ସ ପାଖାପାଖି। ତ ଚାଲୁନ୍, ବିରି ଡାଲିକେ ମୁଇଁ କଭର୍ କରି ଦଉଛେଁ ଆଉ ଅଧା ଘଣ୍ଟା ତକ୍ ମୁଇଁ ବୁତରି ହେବାର୍ ଲାଗି ଛାଡ଼ି ଦଉଛେଁ। ଆପଣମାନେ ବି ଇ ପ୍ରୋସେସ୍ ଫଲୋ କରୁନ୍, ତ ଆପଣମାନେ ବି ଆରାମରେ କମ୍ ସମୟରେ ବିରି ଡାଲ ରେଡି କରିପାରବେ। ଆଉ ଇନେ ମୁଇଁ କଭର୍ ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 30 ମିନିଟ୍ସ ପାଖାପାଖି ହେଇଯାଇଛେ। ଆଉ ବିରି ଡାଲକେ ଆମେ ଚେକ୍ କରିଦେମା। ଦେଖିପାରୁଥିବେ, ବହୁତ ଭଲ୍ ଭାବରେ ଟିକେ ଫୁଲି ଯାଇଛେ, ବୁତରି ଯାଇଛେ। ଆପଣମାନେ ବି ନିହାତି ଭାବରେ ଏନ୍ତା ଇ ପ୍ରୋସେସ୍ ଫଲୋ କରବେ। ତ ଦେଖିପାରୁଥିବେ, ପୁରା ରେଡି ହେଇଯାଇଛେ। ତ ଚାଲୁନ୍, ଇନେ ମୁଇଁ ଇ ସାଇଡ୍ରେ ଗୁଟେ କୁକର୍ ନେଇଯାଇଛେଁ। କୁକର୍ରେ ଆମେ ସବୁ ବିରି ଦାଇଲକେ ଇନେ ଆଡ଼୍ କରିଦେମା। ବିରି ଡାଲ ସବୁ ଆଡ଼୍ କରି ସାରିଲା ପରେ ଇନେ ଗୁଟେ ବଡ଼ ସାଇଜ୍ର ଟମାଟୋ ମୁଇଁ ଏନ୍ତା ସ୍ଲାଇସ୍ରେ କାଟିକି ଆଡ଼୍ କରି ଦଉଛେଁ। ଟମାଟୋ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା। ତାର୍ ସାଙ୍ଗେ ଆମେ ହଳଦୀ ପାଉଡ଼ର ଆଡ଼୍ କରିଦେମା। ନୁନ୍, ହଳଦୀ ପାଉଡ଼ର ସବୁ ଆଡ଼୍ କରି ସାରିଲା ପରେ ପାଏନ୍ ଇନେ ଗୁଟେ ବଡ଼ ଗିଲାସରେ 1 ଗିଲାସ ଭର୍ତ୍ତି କରିକି ମୁଇଁ ଆଡ଼୍ କରି ଦଉଛେଁ। ପାଏନ୍ ଆଡ଼୍ କରି ସାରିଲା ପରେ ଆମେ ପ୍ରେସର କୁକର୍ର କଭର୍ ଦେଇଦେମା ଆଉ ଫ୍ଲେମ୍ ଅନ୍ କରିକି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା ତିନ୍ରୁ ଚାରିଟା ହୁଇସିଲ୍ ଆଏବାର୍ ତକ୍। ଆଉ ଇନେ ମୁଇଁ କଭର୍ ଖୋଲିକି ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ। ଆଉ ବିରି ଡାଲ ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ। ଆଉ ବିରି ଡାଲକେ ଟିକେ ଭଲ୍ କରି ଆପଣମାନେ କୁକ୍ କରବେ। ଯଦି ନାଇଁ ସିଝିଥିଲେ ଆଉ ଗୁଟେରୁ ଦୁଇଟା ହୁଇସିଲ୍ ଆପଣମାନେ ଦେଇଦେବେ ଆଉ ବହୁତ ଭଲ୍ କରି ଆପଣମାନେ କୁକ୍ କରିଦେବେ। ଦେଖିପାରୁଥିବେ, ଇନେ ବିରି ଡାଲ ପୁରାପୁରି ରେଡି ହେଇଯାଇଛେ। ବିରି ଡାଲକେ ମୁଇଁ ସାଇଡ୍ କରିକି ରଖିଦେଇଛେ। ଆଉ ଇନେ ମୁଇଁ ଫ୍ଲେମ୍କେ ଲୋ ଫ୍ଲେମ୍ରେ ରଖିକି କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଇନେ ଆମେ 1 ବଡ଼ ଚାମଚ ତେଲ୍ ଆଡ଼୍ କରିଦେମା। ଇନେ ମୁଇଁ ରିଫାଇନ୍ ତେଲ୍ ଆଡ଼୍ କରିଦଉଛେଁ, ଆପଣମାନେ ଚାହିଁଲେ ସୋରିଷ ତେଲ୍ ବି ଆଡ଼୍ କରିପାରବେ। ତେଲ୍କେ ହାଲକାରେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ଆମେ ଇନେ 1 ଛୋଟ ଚାମଚ ପଞ୍ଚ ଫୁଟଣ ଆଡ଼୍ କରିଦେମା। ପଞ୍ଚ ଫୁଟଣ ଆଡ଼୍ କରି ସାରିଲା ପରେ ଆମେ କିଛି ସେକେଣ୍ଡ ଫୁଟବାର୍ ଲାଗି ଛାଡ଼ିଦେମା। ପଞ୍ଚ ଫୁଟଣ ଫୁଟି ଆସଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, ଫ୍ଲେମ୍କେ ପୁରା ଲୋରେ ରଖିଦେଇଛେଁ। ରସୁଣ ନେଇଯାଇଛେଁ ଏନ୍ତା କୁଟିକି, ରସୁଣକେ ଆପଣମାନେ ଟିକେ ଏନ୍ତା ଛେଚିକି କି କୁଟିକି ଆପଣମାନେ ୟୁଜ୍ କରବେ, ତାର୍ ବାସ୍ନା ଟେଷ୍ଟ ବହୁତ ହି ବଢ଼ିଆ ଆଏବା। ତାର୍ ସାଙ୍ଗେ ଇନେ କଞ୍ଚା ଲଙ୍କାକେ ମୁଇଁ ଏନ୍ତା କାଟିକି ୟୁଜ୍ କରୁଛେଁ ଆଉ ଭୃସଙ୍ଗ ପତ୍ର ନେଇଯାଇଛେଁ। ଆପଣମାନେ ବି ବିରି ଡାଲର ଛୁଙ୍କରେ ରସୁଣ, କଞ୍ଚା ଲଙ୍କା ଆଉ ଭୃସଙ୍ଗ ପତ୍ର ଆଡ଼୍ କରୁନ୍, ଛୁଙ୍କ ପକନ୍, ବହୁତ ହି ବଢ଼ିଆ ଆଏବା। ତ ଚାଲୁନ୍, ଇ ସବୁ ଜିନିଷ୍କେ ଆଡ଼୍ କରି ସାରିଲା ପରେ ଆମେ ଫ୍ଲେମ୍କେ ରଖିଦେମା ଲୋ ଟୁ ମିଡ଼ିୟମ୍ ମଝିରେ, ଆଉ ଆମେ ଟିକେ ଇ ସବୁ ଜିନିଷ୍କେ ଭାଜି ହେବାର୍ ଲାଗି ଛାଡ଼ିଦେମା। 1 ମିନିଟ୍ ପାଖାପାଖି ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ, ରସୁଣଟା ଟିକେ ବ୍ରାଉନ୍ କଲର୍ ହେଇଯାଇଛେ, ଦେଖିପାରୁଥିବେ। ତ ଚାଲୁନ୍, ଛୁଙ୍କ ପୁରାପୁରି ରେଡି ହେଇଯାଇଛେ। ଆମେ ଏବେ ବିରି ଡାଲ ସବୁ ଆଡ଼୍ କରିଦେମା। ସବୁ ବିରି ଡାଲକେ ଆଡ଼୍ କରି ସାରିଲା ପରେ ଆମେ ଭଲ୍ କରି ମିକ୍ସ କରିଦେମା। 1ରୁ 2 ମିନିଟ୍ ପାଖାପାଖି ଆମେ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ସେ ଭିତରେ ଇନେ ମୁଇଁ ଆଡ଼୍ କରିଦଉଛେଁ କଟା ଧନିଆ ପତର। କଟା ଧନିଆ ପତର ବହୁତ ଭଲ୍ ଭାବରେ ମୁଇଁ ଧୁଇ ଦେଇଥିଲି ଆଉ ତାକେ କାଟିକି ଇନେ ଆଡ଼୍ କରିଦଉଛେଁ ଧନିଆ ପତର। ଆପଣମାନେ ବି ଧନିଆ ପତର ବି ଆଡ଼୍ କରୁନ୍, ଦେଖିବେ ବହୁତ ହି ବଢ଼ିଆ ଲାଗ୍ବା। ତ ପୁରାପୁରି ଏବେ ରେଡି ହେଇଯାଇଛେ ଗରମ ଗରମ ଆଉ ବହୁତ ହି ସହଜିଆ ଆଉ ସୁଆଦିଆ ବିରି ଡାଲର ଏଇ ରେସିପି। ଆଶା କରୁଛେ ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. Bye bye, take care.